ତାକର ବଢ଼ିଆ ବ୍ୟବସ୍ଥା କରିଦେଇଛନ୍। କଲେକ୍ସନ ବହୁତ ବଢ଼ିଆ। ରେଟ୍ ବି ଠିକ୍। ଘୁଚିକରି ନା ଯେନ୍ତା ତାମାନେ ଶାଢ଼ୀ ମାନେ ଆଭେଲେବଲ୍। ମାନେ ଘୁଚିକରି ଦେଖାବାର ଅଛି। ଏଇଟା ଦେଖୁନ୍, ଏଡ଼କି ଚଉଡ଼ା ଧଡ଼ି ମୁଇଁ ବି କେବେ ନା ଦେଖି, କେତେ ବଡ଼ ମାଛ ଦେଖୁନ୍, ଦେଖୁନ୍। ଆମେ ନିଜେ ବି ନା ଦେଖିଥାଇ। 2, 5, 2, 7, 2, ଦେଖୁନ୍, କେତେଟା ମାଛ ଗଣି ବି ନା ପାରବ, ଘୁମଲେ। ଏଟା 15 ଇଞ୍ଚ, 18 ଇଞ୍ଚ ହେବା। 15 ଇଞ୍ଚ, 18 ଇଞ୍ଚ ଦେଖୁନ୍, ମାଛ ଧଡ଼ି ଦେଖୁନ୍। ଦେଖୁନ୍। ଏଟା ତାର ଆଞ୍ଚଲ ବି ଦେଖୁନ୍, ମାଛ ଧଡ଼ିଟା ଯାଇଛେ। ଆଞ୍ଚଲରେ ବି ମାଛ ଧଡ଼ି ପୁରା ଆସବା। ଆଉ ବଡି ସାରା ଦେଖୁନ୍, ମାଛ ଧଡ଼ି। ପୁରା ହେଭି। 8800 ଟଙ୍କା। ରେଟ୍ ବି ଦେଖୁନ୍, ବହୁତ ଶସ୍ତା ଅଛେ। ଆଉ ତାର ବ୍ଲାଉଜ ପିସ୍ ରେ ଦେଖୁନ୍। ବ୍ଲାଉଜ ପିସ୍ ରେ ବି ୱାର୍କ ଅଛେ, ଆଉ ବ୍ଲାଉଜ ପିସ୍ ରେ ବି ମାଛ ଧଡ଼ି ଯାଇଛେ। ଆଉ ବ୍ଲାଉଜ ପିସ୍ ରେ ବି ଏତ୍କି ଚଉଡ଼ା, ଏତ୍କି। ଆଜର ଗୋଟେ ହେଭିଏଷ୍ଟ କଲେକ୍ସନ ଯେନ୍ଟା ନା, ମୌସମ ଏଇଟା ଦେଖୁନ୍। ପୁରା ବ୍ରାଣ୍ଡ ନ୍ୟୁ ର କଲେକ୍ସନ, ଆଉ ମାଛର ସପ୍ତା କଲେକ୍ସନ, ଗୋଟେ ଖାସ୍ ଲାଗୁଛେ ଶାଢ଼ୀଟା। ଇ କଲେକ୍ସନ ଖୋଜୁଥିବେ କାହିଁ ନା ପାରେ, ଏଟା ହେଲା ଆଞ୍ଚଲ। ଆଉ ବଡି ପୁରା ହାଇଲାଇଟେଡ୍ କଲେକ୍ସନ ଯେନ୍ଟା ନା, କଲରଫୁଲ ଦିଶୁଛେ ଶାଢ଼ୀଟା। ଏଟା ଦାମ କାଣା? କୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓ କି। ଆଗଲା ଭିଡ଼ିଓ ଦେଖିଥିଲା ଶିବାନୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ, ସେଟା ପାଟ ଶାଢ଼ୀର ଭିଡ଼ିଓ ଥିଲା। ପାଟ ଶାଢ଼ୀର ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖେଇଥିଲେ। ହେଲେ ଆଜିର ଭିଡ଼ିଓରେ ଦେଖମା ଯେନ୍ଟା କି, ଯେନ୍ତି ଲାଗି ଆପଣମାନେ ବହୁତ ଅପେକ୍ଷା କରିସନ୍ ଆଉ ବହୁତ ବଢ଼ିଆ ପସନ୍ଦ ବି କରସନ୍, ଯେନ୍ଟା କି ହେଲା ସମ୍ବଲପୁରୀର କଟନ ଶାଢ଼ୀ, ଯେନ୍ଟା କି ତାଙ୍କର ଦୁକାନରେ ତ ଜାଣିଥିବେ 500 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ଆଉ ବିହାଘରିଆ ସିଜନରେ ତ ଜାଣୁଛନ୍ ଶାଢ଼ୀର କେତେ ଦିଆ ଥୁଆ ଲାଗ୍ସି, ଭେଦି ବରା ଲାଗ୍ସି, ସେଥିର୍ଲାଗି ବୋଲେ ଆପଣମାନେ ବଢ଼ିଆ ବଢ଼ିଆ ଶାଢ଼ୀ ଖୋଜୁଛନ୍ ବହୁତ କମ୍ କମ୍ ଦାମରେ ବେଲେ ତାଙ୍କର ଏଇଟା ଦୁକାନଟା ବହୁତ ବଢ଼ିଆ ଦୁକାନଟେ, ଆପଣମାନେ ଘିନି ପାରବେ ସମ୍ବଲପୁର ନନ୍ଦପଡ଼ାରେ ଯେନ୍ଟା ଅଛେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡ଼ିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ନନ୍ଦପଡ଼ା ଶିବାନୀ ମେହେର ନାନୀ ଘର ଦୁକାନରୁ। ତ ଚାଲୁନ୍, ଭିଡ଼ିଓକେ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା। ନା କିଛି ଏନ୍ତା ପ୍ରକାର ଅଛେ, କେତେ ବଢ଼ିଆ ସଜା ହେଇଛେ। ଦେଖୁନ୍, ଆପଣମାନେ ବି ଆସିକରି ଏନ୍ତା ବସିକରି ଆରାମସେ ବାଛିକରି ନେଇପାରବେ। ଦେଖୁନ୍, କେତେ ଷ୍ଟକ୍ ଦେଖୁନ୍ ଉଠଉଛନ୍, ସମସ୍ତେ ଆସିକରି ଏନ୍ତା ହିସାବେ ବସି ବସି ନେଇପାରବେ। ଦେଖୁନ୍, ଏଟା ସବୁ କଲେକ୍ସନ ଆଭେଲେବଲ୍ ଅଛେ, ପେଚୱାର୍କର ବି କଲେକ୍ସନ ବହୁତ ସାରା ଆଭେଲେବଲ୍ ଅଛେ। ଆଉ ତାଙ୍କର ଦୁକାନ ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। ତ ଯାଉନ୍ ତାଙ୍କନୁ ଡାଇରେକ୍ଟ ପାଇମା। ତ ନାନୀ, ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେର୍ କେ କହିଦଉନ୍, ଯେନ୍ ମାନେ ନୂଆ ଦର୍ଶକ। ଦୁକାନର ଆଡ୍ରେସ ସମ୍ବଲପୁର ନନ୍ଦପଡ଼ା, ଆଉ ମୋର୍ ନାଁ ଶିବାନୀ ମେହେର। ଯେନ୍ଟା ଦେଖୁନ୍, ସମ୍ବଲପୁର ନନ୍ଦପଡ଼ା। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଆଉ ତାଙ୍କର ନାଁ ହେଲା ଶିବାନୀ ମେହେର, ଆଉ ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା, ଯେନ୍ଟା କି ସମଲେଶ୍ୱରୀ ମନ୍ଦିରନୁ ମାତ୍ର 1 କିଲୋମିଟର, ଆଉ ରେଲୱେ ଷ୍ଟେସନନୁ ମାତ୍ର 2 କିଲୋମିଟର ଅଛି। ଆଉ ଗୋଲବଜାରରୁ ଆଇବେ ବେଲେ 200 ମିଟର। 200 ମିଟର ହିଁ ଏଇଟା ତାଙ୍କର ଦୁକାନ, ଏତ୍କି ଡିଷ୍ଟାନ୍ସ ଅଛି। ଆପଣମାନେ ଆସିକିରି ଦୁକାନକେ ଆସିକିରି ଆରାମସେ ବସିକିରି ଆରାମସେ ଦେଖିକିରି ବାଛି ବାଛି ନେଇ ପାରବେ। ଆଉ ଯେନ୍ ମାନେ ଆସି ବି ନା ପାରନ୍, ସେମାନଙ୍କର ଲାଗି ଅନଲାଇନର ବି ସୁବିଧା ଦେଇ ଦଉଛନ୍। ଯେନ୍ ଶାଢ଼ୀ ପସନ୍ଦ ଲାଗ୍ବା, ଆଗକେ ଦେଖା ହେବା, ସେଟା ସ୍କ୍ରିନଶଟ କରବେ, ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ହେଲା ବାଦ ପେମେଣ୍ଟ ହେଲେ, ହଁ, ହୋମ୍ ଡେଲିଭରି ହେଇଯିବା। ହୋମ୍ ଡେଲିଭରି ଶାଢ଼ୀଟା ହେଇଯିବା। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ଦେଖମା ସମ୍ବଲପୁରୀରେ। ସମ୍ବଲପୁରୀ ଶାଢ଼ୀ, କଟନ ଶାଢ଼ୀ। ହଁ, କଟନ ଶାଢ଼ୀରୁ କମ୍ କମ୍ ରେଞ୍ଜରୁ ପୁରା ଷ୍ଟାର୍ଟ। କମ୍ କମ୍ ରେଞ୍ଜରୁ ହେଇକରି ଦାମିକିଆ ରେଞ୍ଜ, ସବୁ ରେଞ୍ଜରେ ଦେଖମା। ଆଉ ଆପଣଙ୍କର ଦୁକାନରେ କେତେନୁ ଷ୍ଟାର୍ଟ ହେଇଯାଏସି ସମ୍ବଲପୁରୀ ଶାଢ଼ୀ? ଦୁକାନରେ ତ 500ରୁ ସମସ୍ତେ ଜାଣିଛନ୍, 480ରେ ଦେଖେଇଥିଲୁ। 480ରେ ଦେଖା ହେଇଥିଲା, ଦେଖ, 500 ବି ନାଇଁ, ଦେଖ, 480ରେ ତାଙ୍କର ଦୁକାନ। ଦେଖାମା। ଆଉ କଟନ ଶାଢ଼ୀ ଉପରେ ଦେଖାମା 200ରୁ। ସବୁ ବ୍ୟବହାର ଦେବାର ଲାଗି ଯେନ୍ଟା କି। ବ୍ୟବହାର ଦେବାର ଲାଗି ସେଟା 200ରୁ ବି ମିଲି ଯାଉଛି ଶାଢ଼ୀ ମାନେ। ଆଉ ସବୁ ପ୍ରକାର ମିଲସି ନୁ। ଆଉ ଧୁତି, ଟାୱେଲ, ଆପଣଙ୍କର ସବୁ ଜିନିଷ ମିଲି। ସବୁ ଜିନିଷ A to Z ସବୁ ମିଲି ଯାଉଛି। ସବୁ ମିଲବା। ପହଲା କେନ୍ଟା ଦେଖମା? ଏଇଟା 480। 480 ଟଙ୍କା ଦେଖୁନ୍, ମାତ୍ର 480 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନରେ ମିଲି ଯାଉଛେ। ଯେନ୍ଟା କି 500 ଥିଲା। ଏତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 480 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନରେ ମିଲି ଯାଉଛେ। ଏଟାର ବହୁତ କଲର ଅପସନ୍ ଆସି। ଯେହେତୁ ଆପଣମାନେ କହେସନ୍ ଦେଖାବାର ନାଇଁ, ଖାଲି କହେସନ୍ ବୋଲି ଗୁଟେ ଶାଢ଼ୀ ଆପଣଙ୍କୁ ଖାଲି ସାମ୍ପଲ ଦେଖା ହଉଛେ। ଏଟା କେତେ କେତେ କଲର ଅପସନ୍ ଆଭେଲେବଲ୍ ଅଛେ। ଏଟା ହେଲା ଦେଖୁନ୍। ଆଞ୍ଚଲ ଆସବା। ଏଟା ତାର ବଡି। ବଡିଟା ଏନ୍ତା ଆସବା, ଦେଖୁନ୍। ମାତ୍ର 480 ଟଙ୍କା। ଦେଖୁନ୍, ଏଟା ଆସବା। କେତନି କେତେ କଲର ଅପସନ୍ ଆଭେଲେବଲ୍ ଅଛେ। କଲର ମାନେ ସବୁ ବହୁତ ଅଛି ତାର, ଦେଖୁନ୍। ଆପଣମାନେ ଦୁକାନକେ ଭିଜିଟ କରୁନ୍। ଏ ସବୁ ଆର୍ ନିଜେ ନିଜେ ନେଇ ପାରବେ, ବାଛି ବାଛି ନେଇ ପାରବେ। ମାତ୍ର 480 ଲେଖା। ହଁ। ତାରପରେ ଦେଖମା। ଫେର୍ ଏଟା ଦେଖମା। 650ରୁ। 650 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଧଡ଼ି ଆଞ୍ଚଲ ଅଛେ। ମାତ୍ର 650 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଫୁଲ୍ ବଡିଟା ଏନ୍ତା ଆସବା। ଏଟାର ବି କଲର ଅପସନ୍ କହେବେ ବେଲେ ମିଲିଯିବା। ତାର ବି କଲର ଅପସନ୍ ବହୁତ ସାରା ଆଭେଲେବଲ୍ ଅଛେ। ଝର୍ନା ଶାଢ଼ୀ ଯେନ୍ତା। ଝର୍ନା ଶାଢ଼ୀଟା ହ୍ୱାଇଟ୍ ବର୍ଡରରେ। ହ୍ୱାଇଟ୍ ବର୍ଡର ଦେଖୁନ୍, ସିଲଭର ବର୍ଡରରେ, ଗୋଲ୍ଡେନ। ପାଟ ଧଡ଼ି ବି ଚମକୁଛେ। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ସୁନ୍ଦର ଅଛେ। ଏଟାର ବି କଲର ଅପସନ୍ ଅଛେ ସବୁ। ଏଟା ମାନେ ସବୁ ତାର କଲର ଅପସନ୍। କେତନି କେତନି କଲର ଅପସନ୍ ଆଭେଲେବଲ୍ ଅଛେ, ଆପଣମାନେ ଭିଜିଟ କରଲେ ସବୁ ନେଇ ପାରବେ। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ନୁ। ଏଇଟା ଗୋଟେ ଦେଖୁନ୍। ବହୁତ ଶସ୍ତା ଶସ୍ତାରେ ସମ୍ବଲପୁରୀ ଶାଢ଼ୀ ତାକୁ 1000 ଟଙ୍କା ମାତ୍ର। ମାତ୍ର 1000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛି ଆଞ୍ଚଲ। ଆଉ ବଡି ଦେଖୁନ୍, ମାତ୍ର 1000 ଟଙ୍କା। ଏଇଟା ଗୋଟେ ବି ଆସବା, ଦେଖୁନ୍, 1000 ସମ୍ବଲପୁରୀ। ଏଟାର ବି କଲର ଅପସନ୍ ଏଇଟା। ଏଟାର ବି କଲର ଅପସନ୍ ଅଛି, ଦେଖୁନ୍। ଏଇଟା ବି ସମସ୍ତେ ଜାଣିଛନ୍, 1350। 1350 ଟଙ୍କା। ବ୍ଲାଉଜ ପିସ୍ ୱାର୍କ ରେ। ଏଇ ବ୍ଲାଉଜ ପିସ୍ ଥାଇ କରି ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି ଆସବା। ଆଉ ଏଇଟା ଗୋଟେ ଆସବା, ଦେଖୁନ୍, ଏଇଟା 1200। 1200 ଦେଖୁନ୍, କମ୍ ଦାମରେ ଦେଖୁନ୍। ଏଇ ଭଳିଆ ବହୁତ କେତନି ବହୁତ ଭେରାଇଟି ଅଛି, ଆପଣମାନେ ଦୁକାନେ ସେଟା ଭିଜିଟ କରିଲେ ସବୁ ନେଇ ପାରବେ, କେତନି କେତେ କଲେକ୍ସନ ଆଭେଲେବଲ ଅଛି। ଖାଲି ଆପଣଙ୍କୁ ଗୋଟେ ଆଇଡିଆଟେ ଦିଆ ହଉଛି, ଏନ୍ତା ମିଲସି ବୋଲି ଦେଖୁନ୍। 1700 ରେ। ସବୁ ପେପର ବର୍ଡର ଦେଖୁନ୍, ଏଇଟା ବଣ୍ଡଲ ବାଟା ଆସିଯିବା। ପେପର ବର୍ଡର ରେ ବି ଅଛି। ଏଇଟା ଆସବା ପେପର ଶାଢ଼ୀ। ଥାନ ଶାଢ଼ୀ। ଥାନ ଶାଢ଼ୀ ଦେଖୁନ୍ ଏଇଟା। 1700। 1700 ଟଙ୍କା। ତାରପରେ ଦେଖମା। ଟିକେ ହେଭି ରେଞ୍ଜ। ତାନୁ ଟିକେ ଉଚ୍ଚା ରେଞ୍ଜ। 25 ରୁ 3 ଭିତରେ ଦେଖୁନ୍। 2500 ରୁ 3000 ଭିତରେ ଯେନ୍ଟା ଆସିଗଲା, ଯେନ୍ଟା ବହୁତ ଡିମାଣ୍ଡ। ଦେଖୁନ୍, ଏଇଟା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଡ଼ ଶାଢ଼ୀ ଲେଖା କାମ ହେଇଛେ, ଏଟାର ଦାମ? 2600 ମାତ୍ର। 2600 ଟଙ୍କା। ଦେଖୁନ୍, କେତେ ଶସ୍ତା ଅଛି, ଦେଖୁନ୍, କେତେ ବଡ଼ ଶାଢ଼ୀ ଲେଖା ଦିଶୁଛେ। ତାରପରେ ଦେଖମା। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଏଇଟା। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଇଟା ଫୁଲ ବଡି। ଫୁଲ ବଡି ଦେଖୁନ୍। 2600 ଟଙ୍କା। ଏଇଟା ବି ଦେଖୁନ୍ ମାତ୍ର 2600 ଟଙ୍କା। କେତେ କମ୍ ଦାମରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ତାଙ୍କର ଦୁକାନରେ ଆଭେଲେବଲ ଅଛେ। ଏଇଟା ଗୋଟେ ଦେଖୁନ୍, ମସ୍ତ ଲାଗୁଛେ କଲରଟା, ପୁରା ହାର୍ଟ ସେପ୍ ରେ ହେଇଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ। 2900 ଆସବା। 2900 ଟଙ୍କା ମାତ୍ର। ଏଇ ସବୁର ଯୋଡ଼ି ବି କହିବେ ନା, ସବୁଥିରେ ମିଳିଯିବା। ସବୁ ଯୋଡ଼ି ଯୋଡ଼ି ବି ମିଳିଯିବା। ସବୁଥିରେ ଯୋଡ଼ି ଯୋଡ଼ି ମିଲବା। ଏଇଟା ଗୋଟେ ଦେଖୁନ୍, ହାଫ ହାଫ ରେ। ହାଫ ହାଫ ରେ ଅଛେ ଦେଖୁନ୍ ଏଇଟା। 2300 ଟଙ୍କା ମାତ୍ର ଆସବା। ଆଚ୍ଛା। ଆଉ ବଡିରେ ଦେଖୁନ୍। କେତେ ବଢ଼ିଆ ବଢ଼ିଆ କଲେକ୍ସନ ର ଶାଢ଼ୀ ଦେଖୁନ୍, ତାଙ୍କର ଦୁକାନରେ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍। 2400 ଟଙ୍କାରେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, 2400 ଟଙ୍କା। ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଅଛେ। 2400 ମାତ୍ର ଆସବା। ମାତ୍ର 2400 ଟଙ୍କା ଦେଖୁନ୍, କେତେ ଶସ୍ତା ଅଛେ ଦେଖୁନ୍, ବଡ଼ ଶାଢ଼ୀ ଲେଖା ଲାଗୁଛେ ଦେଖୁନ୍, ପ୍ରାଇସ୍ ଟା ବହୁତ ଶସ୍ତା ଅଛେ। ଏଇଟା ଗୋଟେ ବି ଦେଖୁନ୍। 2400 ଟଙ୍କାରେ ପୁରା ମଲ୍ଟି କଲର ଅଛି। ମଲ୍ଟି କଲର ଦେଖୁନ୍। 2400। 2400 ଟଙ୍କା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ। 2400 ଟଙ୍କା। 2400। ଆପଣମାନେ ଦେଖୁଛନ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଆଉ ପାଟ ଶାଢ଼ୀ। ଆପଣମାନେ ଯଦି ଡିମାଣ୍ଡ କରୁଛନ୍ ପାଟ ଶାଢ଼ୀ, ଗଲା ଭିଡିଓ ଦେଖିଦେବେ, ତାଙ୍କର ସଣ୍ଡେ ଦିନ ପୋଷ୍ଟ କରାହେଇଥିଲା। ଏଟା ଦେଖୁନ୍ ଆଞ୍ଚଲ। 2600 ଟଙ୍କା ଆସବା ଏଟା। ଆଉ ବଡି ଦେଖୁନ୍, 2600 ଟଙ୍କା। 2600 ଆସବା। କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 2600 ଟଙ୍କା। ଏଟା ଗୋଟେ ଦେଖୁନ୍, ଅରେଞ୍ଜ ରେ। ଅରେଞ୍ଜ ରେ ଟେରାକୋଟା। ଏଟା ଅରେଞ୍ଜ କଲର ରେ ଅଛି ଦେଖୁନ୍, ଗ୍ରୀନ କଲର ଧଡ଼ି ଆଞ୍ଚଲ। ଏଇଟା, ଏଇଟା। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଟା ହେଲା ଆଞ୍ଚଲ। ଏଇଟା ବି ଆସବା 2400 ରେ। ଏଟା ବି 2400 ଟଙ୍କାରେ ଆସିଯିବା। ତାନୁ ଟିକେ ହାଇ ରେଞ୍ଜ କେ ଯିମା। ତାନୁ ଟିକେ ଦେଖମା ଉଚ୍ଚା ରେଞ୍ଜ ରେ, ତାରପରେ ଥାନ ଶାଢ଼ୀ। ପେପର ବର୍ଡର ଯେନ୍ଟା ଥାନ ଶାଢ଼ୀ, ସେଟା ବି ଆପଣମାନଙ୍କର ବହୁତ ପସନ୍ଦ। ଦେଖୁନ୍, ପୁରା ୟୁନିକ୍ କଲର ଟେ। ୟୁନିକ୍ କଲର କମ୍ବିନେସନ ରେ ଅଛେ, ଆର୍ କେତେ ସଫା ଦିଶୁଛେ ଦେଖୁନ୍। ଆର୍ କ୍ରସ୍ ବର୍ଡର ଧଡ଼ି ଅଛେ। କ୍ରସ୍ ବର୍ଡର, ପେପର ଧଡ଼ି ଯେନ୍ଟା କି। ପେପର ଧଡ଼ି। ଦେଖୁନ୍, ଏଟା ତାର ଆଞ୍ଚଲ ଆସବା। ଏଟା ଆଞ୍ଚଲ। 3300 ଟଙ୍କା ମାତ୍ର ଆସବା। ମାତ୍ର 3300 ଟଙ୍କାରେ ଆସିଯିବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3300 ଟଙ୍କାରେ ପୁରା ନୂଆ କଲର କମ୍ବିନେସନ, କେତେ ବଢ଼ିଆ। ଏଇଟା ଗୋଟେ ଦେଖୁନ୍। ଏଇଟା ବି ଗୋଟେ ଦେଖୁନ୍, ବଡ଼ ଶାଢ଼ୀ ଲେଖା ଦିଶୁଛେ, ଲେକିନ୍ ପୁରା ଡିଜାଇନଟା ଖାଲି ବର୍ଡର ହେଇଥି ତାହେଲେ ଶାଢ଼ୀର ଦାମ 5000। ବର୍ଡର ନାଇଁ ପେପର ବର୍ଡର ଏଇଟା। କେତେ ବଢ଼ିଆ ଲାଗୁଛେ। 3900 ଟଙ୍କା। 3900 ଟଙ୍କାରେ। ହଁ। କେତେ ଦେଖୁନ୍ ବଢ଼ିଆ ବଢ଼ିଆ ଶାଢ଼ୀ, କେତେ କମ୍ କମ୍ ଦାମରେ ଦେଖୁନ୍ ତାଙ୍କର ଦୁକାନେ ମିଲି ଯାଉଛେ। ଏଇଟା ଗୋଟେ ବି ଦେଖୁନ୍, ଥାନ ଶାଢ଼ୀ ଟେରାକୋଟାରେ। ଟେରାକୋଟାର ଥାନ ଶାଢ଼ୀ, ଏଇଟା ଆଞ୍ଚଲ। ଫୁଲ ବଡି ଏନ୍ତା। ଫୁଲ ବଡି ଦେଖୁନ୍ କିଛି ନା ପ୍ରକାର ଅଛେ। ଏଇଟା ବି 4000 ଆସବା। ଏଇଟା ବି 4000 ଟଙ୍କା ଆସିଯିବା। ଏଇଟା ଗୋଟେ ବି ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଢିଆ ଦେଖୁନ୍, କେତେ ଭରି ଭରି କାମ ହେଇଛେ। 3300 ଟଙ୍କା। ମାତ୍ର 3300 ଟଙ୍କା। ଦେଖୁନ୍, ପେପର ବର୍ଡରରେ ଦେଖୁନ୍, କେତେ ବଢିଆ, କେତେ ବଢିଆ ଲାଗୁଛେ ଦେଖୁନ୍, କେତେ ବଢିଆ। ଏଟା ଗୋଟେ ବି ଦେଖୁନ୍। ଏ ଦେଖୁନ୍। ପୁରା ମାଛର କାମ ହେଇଛେ। କେତେ ବଢିଆ ଦେଖୁନ୍, ପେପର ବର୍ଡର ଦେଖୁନ୍, ମାଛର କେନ୍ତା ଦିଶୁଛେ ଡିଜାଇନଟା, ପାଟ ବାଇ ଚମକୁଛେ ଆଞ୍ଚଲ। ଫୁଲ ବଡି ଏନ୍ତା କିଛି ଆସବା ଦେଖୁନ୍। ଇତାର ପ୍ରାଇସ୍ 3600 ଆସବା। 3600 ଟଙ୍କା। ଦେଖୁନ୍, କେତେ ବଢିଆ ଡିଜାଇନ ଦେଖୁନ୍, କେନ୍ତା ମାଛର ଡିଜାଇନ ଅଛି, କେତେ ସୁନ୍ଦର ଦିଶୁଛେ। କଲେକ୍ସନଟା ପାଇଯିବେ। ନାଇଁ, ନାଇଁ, ଏଟା। ଆପଣମାନେ ଦେଖୁଛନ୍ ଶିବାନୀ ମେହେର ନାନୀଙ୍କର ଦୁକାନ। ଦେଖୁନ୍ କେତେ ବଢିଆ, ଏଇଟା ଗୋଟେ ଦେଖୁନ୍, କେତେ ବଢିଆ। ପୁରା ଛୋଟ ଛୋଟ ପ୍ରିଣ୍ଟରେ ୟୁନିକ୍ ଲାଗୁଛେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ଭରି କରି କାମ ହେଇଛେ। ପୁରା ସୁନ୍ଦର କରି ବାଛି ବାଛି କାମ କରିଛନ୍ ଦେଖୁନ୍। 3800 ଟଙ୍କା ମାତ୍ର। 3800 ଟଙ୍କା ଦେଖୁନ୍। ତାନୁ ଟିକେ ହାଇ ରେଞ୍ଜକେ ଦେଖମା ଏଛେ। ତାନୁ ଟିକେ ହାଇକେ ଦେଖମା। ତାନୁ ଟିକେ ଆଉ ଟିକେ ଉଚ୍ଚା ରେଞ୍ଜ ଦେଖମା। ଆପଣମାନେ ଦେଖୁଛନ୍ ସମ୍ବଲପୁରର ଶିବାନୀ ମେହେର ନାନୀଙ୍କର ଦୁକାନ, ଏକ୍ସକ୍ଲୁସିଭ କଟନ ଶାଢ଼ୀ। ମିଲନ ଶାଢ଼ୀ ଦେଖୁନ୍। ମିଲନ ଶାଢ଼ୀ ଦେଖୁନ୍। କଲର ଉପରେ। ଦେଖୁନ୍, ତାର ଆଞ୍ଚଲ। ଏଟା ଆଞ୍ଚଲ। ଏଟା ତାର ଫୁଲ ବଡି। ବଡିରେ ଦେଖୁନ୍। 5000 ଟଙ୍କା ମାତ୍ର। କେତେ? 5। 5000 ଟଙ୍କା। ଦେଖୁନ୍, ମିଲନ ଶାଢ଼ୀ କେନ୍ତା ଡିଜାଇନଟେ ଅଛେ। କେତେ ବଢିଆ ଲାଗବା, ଆପଣମାନେ ଘିନି ପାରବେ। ଦେଖୁନ୍, ମିଲନ ଶାଢ଼ୀ, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି। ରାମା ଗ୍ରୀନ ଆଉ ବ୍ଲୁରେ ପୁରା ନୂଆ ଡିଜାଇନଟେ। ପୁରା ନୂଆ ଡିଜାଇନ ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନରେ। ଦେଖୁନ୍, ଏଟା ଆସବା ତାର ଆଞ୍ଚଲ। ଏଟା ଫୁଲ ତାର ବଡିରେ ଦେଖୁନ୍। ଏଟା ବି ଆସବା 5000। ଏଟା ଦେଖୁନ୍, 5000 ଟଙ୍କା ମାତ୍ର। ରେଟ୍ ଦେଖୁନ୍, କେତେ ଶସ୍ତା ଶସ୍ତା ଅଛି, କେତେ ବଡ଼ ବଡ଼ ଶାଢ଼ୀ ମାନେ ଦେଖୁନ୍। ଏଟା ଗୋଟେ ବି ଦେଖୁନ୍। ମିଲନର କାମ ହେଇଛେ। ଏଟା ଦେଖୁନ୍ ତାର ଆଞ୍ଚଲ। ହେଲା ଆଞ୍ଚଲ। 4400 ଆସବା। 4400। ସବୁଥିରେ ବ୍ଲାଉଜ ପିସ୍ ଆସବା। ସବୁଥିରେ ବ୍ଲାଉଜ ପିସ୍ ଆସବା। ଏଟା ଇ ଶାଢ଼ୀ ମାନଙ୍କୁ ଆପଣ ପଚରାବାର ବି ନା ପଡ଼େ, ବ୍ଲାଉଜ ପିସ୍ ସବୁ ଆସିଯିବା। ଏଟା ଗୋଟେ ଦେଖୁନ୍। ପୁରା ଟେରାକୋଟାରେ ହେଇଛେ, ବଢିଆ ଡିଜାଇନ। ଏଟା ଦେଖୁନ୍, ପାଟ ବାଇ ଦିଶୁଛେ କଲରଟା, ଲେକିନ୍ ପୁରା ଚମକ। ସାଇନ୍ ଅଛି। ବହୁତ ସାଇନ୍ ଅଛି। ଦେଖୁନ୍, ଆଞ୍ଚଲଟା ବି କେତେ ବଡ। କେତେ ସଫା ଅଛି। ଆଉ ବଡିରେ ବି ଦେଖୁନ୍ କେତେ। 4200 ମାତ୍ର। 4200 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଫୁଲ ବଡି ଏନ୍ତା ଆସବା ଦେଖୁନ୍। ବଡିରେ ଦେଖୁନ୍, ସପ୍ଟା ଡିଜାଇନ ଅଛେ। 5500 ଟଙ୍କା ମାତ୍ର। 5000। ଇତାର କଲର ଅପସନ ବି କହେବେ ବେଲେ ମିଲିଯିବା ଦେଖୁନ୍। ଏଟା ଆସବା ତାର କଲର ଅପସନ। ତାର କଲର ଅପସନ, ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରୁନ୍, ଉପରେ ଦିଆହେଇଥିବା ନମ୍ବର। ତିନିଟା କଲର ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ତିନିଟା କଲର। ତିନିଟା କଲର ଅଛି। ପ୍ରାଇସ୍ 5000। 5000 ଟଙ୍କା ଲେଖା ପଡ଼ବା। ଯେନ୍ଟା ନେବେ ଆପଣମାନେ ଘିନି ପାରବେ। ଏଇଟା ବି ଗୋଟେ ଦେଖୁନ୍। କେତେ ସୁନ୍ଦର ଲାଗୁଛେ ଏଇଟା ବି ଦେଖୁନ୍। କେତେ ସୁନ୍ଦର ଅଛି ଶାଢ଼ୀଟା। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍। 4500 ଟଙ୍କା ମାତ୍ର। 4500 ଟଙ୍କା ମାତ୍ର। କେତେ ବଢ଼ିଆ ଶାଢ଼ୀ, ବଡ଼ ଶାଢ଼ୀ ଲେଖା ଦେଇକି ଦେଖୁନ୍, ମାତ୍ର 4500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ନୂଆ ଡିଜାଇନ ଏଇଟା ବି। ଏଇଟା ବି ନୂଆ ଡିଜାଇନ, ଟେରାକୋଟାର ଚକ୍ର ହେଇଛେ। ଦେଖୁନ୍, ମିଲନର ବି କାମ ହେଇଛେ। ଏଟା ତାର ଆଞ୍ଚଲ। ଏଟା ଆଞ୍ଚଲ। ଆଞ୍ଚଲରେ ବି ମାଛର କାମ ହେଇଛେ ଦେଖୁନ୍। ହଁ। ତା ବଡିଟା ଦେଖୁନ୍। 4800। 4800 ଟଙ୍କା ମାତ୍ର। ଏଇଟା ଗୋଟେ ଦେଖୁନ୍, ପ୍ଲେନରେ ଧଡ଼ି ସପ୍ଟା ଉପରେ। ଏଟା ଦେଖୁନ୍, ଧଡ଼ି ସପ୍ଟା ଡିଜାଇନ ହେଇଛେ। ଡିଜାଇନ ହେଇଛେ। ଆଉ ବଡିରେ ବି ଗୋଟେ ସପ୍ଟା ଲାଇନ୍ ହେଇଛେ। ଆଞ୍ଚଲ ଦେଖିଲେ, ଆଉ ବଡିରେ ଦେଖୁନ୍, ଗୋଟେ ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ ଦେଖୁନ୍। ଦେଖୁନ୍। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ୟୁନିକ୍ ପ୍ୟାଟର୍ନଟେ ପୁରା। ତାର ଆଞ୍ଚଲ ଫେର ଦେଖୁନ୍। 4000 ଟଙ୍କା ମାତ୍ର ଆସବା। ମାତ୍ର 4000 ଟଙ୍କା ଦେଖୁନ୍, କେତେ ଶସ୍ତା ଅଛି ଦେଖୁନ୍, କେତେ ବଢ଼ିଆ ଶାଢ଼ୀ, କେତେ ଫାଇନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍। ବିହାଘରିଆ ଲାଗି ଯେନ୍ ମାନେ ଖୋଜୁଛନ୍ ଭଲ୍ ଭଲ୍ ଶାଢ଼ୀ, ତାଙ୍କର ଦୁକାନକେ ଆସିକରି ଘିନି ପାରବେ। ଏଇଟା ଗୋଟେ ବି ଦେଖୁନ୍, ତାଜମହଲ ଡିଜାଇନ। ତାଜମହଲ ଡିଜାଇନ। କମ୍ ପ୍ରାଇସରେ ମିଲନରେ, ହଁ, ତାଜମହଲ ଡିଜାଇନ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍, ତାଜମହଲ ଡିଜାଇନ। 4800 ଟଙ୍କା ମାତ୍ର। କେତେ? 4800। 4800 ଦେଖୁନ୍। ଟ୍ରିପଲ ସପ୍ଟା ଦେଖୁନ୍, 4800ରେ ମୁସ୍କିଲ, ଏଥି ବ୍ଲାଉଜ ପିସ୍ ନା ଆସେ। ଆପଣମାନେ ଦେଖୁଛନ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ବିହାଘରିଆ ସ୍ପେଶାଲ। ଆପଣମାନେ ଘିନି ପାରବେ ଶସ୍ତା ଶସ୍ତା ଦାମରେ ବହୁତ ଭଲ ଭଲ ଶାଢ଼ୀ। ଏଇଟା ଦେଖୁନ୍। ହେଲା ଆଞ୍ଚଲ। 4800 ଟଙ୍କା ଏଇଟା। 4800 ଟଙ୍କା। ଏଇଟା ବ୍ଲାଉଜ ପିସ୍ ୱାର୍କ ଆଇବା ନା ଏଇଟା? କେତେ ବଢ଼ିଆ ଦିଶୁଛେ, ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛେ ନାଇଁ ଏଇଟା? ଏଥିରେ ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍ କେତେ, ଏଇଟା ଦାମ କେତେ କହିଲେ କି? 4800 ଟଙ୍କା। 4800 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ସମ୍ବଲପୁରୀ ଶାଢ଼ୀ, ଦେଖୁନ୍ ତାଙ୍କର ଦୋକାନେ ମିଲି ଯାଉଛେ। ଏଇଟା ଗୋଟେ ଲକ୍ଷ୍ମୀପାଦ ଡିଜାଇନ ଦେଖୁନ୍। ହଁ। ଏଇଟା ହେଲା ଦେଖୁନ୍ ଆଞ୍ଚଲ, ଲକ୍ଷ୍ମୀପାଦର ଆଞ୍ଚଲ। ଆଉ ବଡି ବି ଲକ୍ଷ୍ମୀପାଦ ଡିଜାଇନ ଅଛେ, ନୂଆ ଡିଜାଇନ ଅଛେ। ଏଇଟା ବି ଆସବା 4800। 4800 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ପୁରା ନୂଆ ନୂଆ କଲେକ୍ସନ, ଫ୍ରେଶ କଲେକ୍ସନ। ପୁରା ବିହାଘରିଆ ଲାଗି ଆଇଛେ ନ୍ୟୁ। ପେରେ ପେରେ ଡିଜାଇନ ଅଛେ। ପେରେ ପେରେ ମଡେଲରେ କେତେ ବଢ଼ିଆ ଲାଗବା ଏଇଟା ଦେଖୁନ୍। 3800 ଟଙ୍କା ମାତ୍ର। 3800 ଟଙ୍କା ମାତ୍ର ପଡ଼ବା। ଏଇଟା ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ। ସବୁ ଗୋଟେ ଗୋଟେ ନେଇଯାଅ। ଶାଢ଼ୀ ମାନେ। ଡବଲ ଧଡ଼ି ଅଛି। ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ, ପୁରା ନୂଆ ଡିଜାଇନଟେ ଡବଲ ଧଡ଼ି। ଡବଲ ଧଡ଼ିରେ ଦେଖୁନ୍, 4500 ଟଙ୍କା। ମାତ୍ର 4500 ଟଙ୍କା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, ମାତ୍ର 4500 ଟଙ୍କାରେ। ବିଶ୍ୱାସ ନାଇଁ ଲାଗେ କେତେ ଶସ୍ତା। ଦେଖୁନ୍ ତାଙ୍କର ଦୁକାନରେ ମିଲି ଯାଉଛେ। ଡବଲ ଧଡ଼ିର ନ୍ୟୁ କଲେକ୍ସନ। ହେଭିଟା ଗୁଡ଼ା ଦୁକାନ ହୋ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ଏଇଟା ବି କେତେ କମ୍ ପ୍ରାଇସ୍ ଅଛି ଦେଖିବେ। କେତେ ବଢ଼ିଆ ଚଉଡ଼ା ଧଡ଼ି ଅଛି ଦେଖୁନ୍। ଇହାନି ଟ୍ରେଣ୍ଡିଂରେ ଅଛି ଏନ୍ତା ଚଉଡ଼ା ଧଡ଼ି। ଏଇଟା ହେଲା ଆଞ୍ଚଲ। ଆଞ୍ଚଲ ଆସବା। ଫୁଲ ବଡି। ଫୁଲ ବଡି ଦେଖୁନ୍, ଟେରାକୋଟାର। 5000 ଟଙ୍କା ଆସବା। କେତେ? 5। 5000 ଟଙ୍କା। ଦେଖୁନ୍ କେତେ ବଢ଼ିଆ। ନୂଆ ପ୍ୟାଟର୍ନ ଦେଖୁନ୍। ନୂଆ ପ୍ୟାଟର୍ନ ଶାଢ଼ୀ ମାତ୍ର 5000 ଟଙ୍କାରେ। କୋଣାର୍କର ବି ଆସିଛେ ଦେଖୁନ୍, ନୂଆ ନୂଆ କଲର, ପୁରା ୟୁନିକ୍ ୟୁନିକ୍ କଲର ମାନେ। Unique unique colour, unique unique design ରହିଛେ କୋଣାର୍କର। ବେଷ୍ଟ କଲରଟେ ଏଇଟା। ଗ୍ରୀନ ବି ନୁହେଁ। ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, କୋଣାର୍କ ମଡେଲର ଶାଢ଼ୀ ଦେଖୁନ୍, ତାଙ୍କର ଯେନ୍ଟା ତାର ମାନେ ଷ୍ଟାମରା ଡିଜାଇନ ଯେନ୍ଟା ନା ବସନ୍, ଏଇଟା ସେ ଦେଖୁନ୍, କୋଣାର୍କ ମଡେଲର ଶାଢ଼ୀ ତାଙ୍କର ହିଁ ବହୁତ ବଢ଼ିଆ। 8000 ଟଙ୍କା। କେତେ? 8। 8000 ଟଙ୍କା। ଦେଖୁନ୍, ମାଛ ଧଡ଼ିରେ କେତେ ବଢ଼ିଆ ଦେଖୁନ୍ ତାଙ୍କର ଏଇଟା। କହୁଛନ୍, ଏଇଟା ମାନେ ନେଇଛୁ ବୋଲି କହିଦିଅ। ଏଇଟା ଦେଖୁନ୍, ଆମେ ଶାଢ଼ୀ ଦେଖାଲା ଭିତରେ ଇହାନି ଆଇଥିଲେ ଏଇଟା ଆଜ୍ଞା ମାନେ, ଆଉ ଏଇଟା ଦେଖିକି ପସନ୍ଦ କରିଦେଲେ ସାଙ୍ଗେ ସାଙ୍ଗେ ଆଉ ଯୁଡ଼େ ବାଛିକି ନେଇଗଲେ ଏଇ ଶାଢ଼ୀ ଦେଖୁନ୍। ଆଜ୍ଞା ମାନେ କେନ ଆଇଥିଲେ ଆପଣ? ଆମେ ଫାଟକ, ଦେହେରିପାଲି ଫାଟକ। ଦେହେରିପାଲି ଫାଟକରୁ। ଆପଣ ଇହା ଭିଡିଓ ଦେଖଲା ଭିତରେ ନେଇଗଲେ ନା ଶାଢ଼ୀ ମାନେ? ହଁ, ବହୁତ ବଢ଼ିଆ ଲାଗଲା। ବହୁତ ବଢ଼ିଆ କଲେକ୍ସନ ଅଛି, ବିହେଭିୟର ବି ବହୁତ ବଢ଼ିଆ। ହଁ। ତାଙ୍କ ବିହେଭିୟର ବହୁତ ବଢ଼ିଆ। ରେଟ୍ ମାନେ ବି ବଢ଼ିଆ ଅଛି। ମାଗବୁ ନାଇଁ ନ, କିନ୍ତୁ ମଗେଇ ଦେଇଛନ୍। ହଁ। କଲେକ୍ସନ ବି ବଢ଼ିଆ। ନାଇଁ, ପାଏନ୍ ତ ଯେତ୍କି କଷ୍ଟମର ହଉଛନ୍, ପାଏନ୍ ତାଙ୍କର ଯାହା ଦେଲେ ବିନା ପରବାର ସରିଯାଉଛେ। ସରିଯାଉଛେ। ତାଙ୍କର ବଢ଼ିଆ ବ୍ୟବସ୍ଥା କରିଦେଇଛନ୍। କଲେକ୍ସନ ବହୁତ ବଢ଼ିଆ। ରେଟ୍ ବି ଠିକ୍। ଘୁଚିକରି ନାଇଁ ଯାନ୍, ଯେନ୍ତା ତାମାନେ ଶାଢ଼ୀ ମାନେ ଆଭେଲେବଲ୍। ମାନେ ଘୁଚିକରି ଗଲେ 15ଟା ନେଲୁ ନା। 15ଟା ନେଲେ ବାଛି ଦେଖୁନ୍, କେତେଟା ବେଗ୍ ହେଲାନ ଦେଖୁନ୍। ଆପଣ ମାନେ ବି ଆସିକରି ଇନ୍ଦା ବାଛିକି ନେଇ ପାରବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ ଅଛି। ତାରପରେ ଦେଖମା ନାନୀ। ଦେଖୁନ୍। ଏଇଟା ବି ଦେଖୁନ୍, କୋଣାର୍କ ମନ୍ଦିର, କୋଣାର୍କ ମଡେଲର ଶାଢ଼ୀ, କେତେ ବଢ଼ିଆ ଦିଶୁଛେ। ଏଇଟା ହେଲା ଆଞ୍ଚଲ। ଆଉ ଏଇଟା ତାର ବଡିରେ ଦେଖୁନ୍। Same price. Same price ଆସିଯିବା। 8000 ଟଙ୍କା। ମାନେ ଏଇଟା ମାନେ କଲର ଅପସନ୍ ସବୁ। ଫୁଲ ଫଟୋ ମାଗଲେ ମିଲିଯିବା, ତାର ଡିଜାଇନ ଟିକେ ଅଲଗା ଅଛେ। ବାକି ସବୁ ସେମ୍ ପ୍ୟାଟର୍ନ ହେ। ଏକ ସେ ଏକ କଲେକ୍ସନ ଅଛେ ଆଭେଲେବଲ୍, ଆପଣ ମାନେ ଭିଜିଟ କରବେ। ପୁରା ନ୍ୟୁ ନ୍ୟୁ କଲେକ୍ସନ ସବୁ। ନ୍ୟୁ ନ୍ୟୁ କଲେକ୍ସନ ଆପଣ ମାନେ ଭିଜିଟ କରଲେ ସେଟା ଦେଖି ପାରବେ। ଆମେ ତ ଭିଡିଓରେ ସବୁ ଶାଢ଼ୀ ଦେଖେଇ ହିଁ ନା ପାରୁ, ଯେତ୍କି ଯେତ୍କି କଲେକ୍ସନ ଭରି ଗଲାନ ତାକରନୁ ଭିଜିଟ କରବେ। ଏଇଟା ଦେଖୁନ୍, ଗୋଟେ ପ୍ରିମିୟମ କଲେକ୍ସନ, ଗୋଟେ କେନ୍ ଦିଶୁଛେ ଦେଖୁନ୍, ହାଫ ହାଫରେ ଅଛେ, ଡବଲ କଲରରେ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ପୁରା ୟୁନିକ୍ କଲରଟେ ଏଇଟା ବି। ମଲ୍ଟି କଲରରେ ହେଇଛେ ପୁରା ଶାଢ଼ୀଟା। 7500 ଟଙ୍କା। 7500 ଟଙ୍କାରେ ଆସିଯିବା ମଲ୍ଟି କଲରର। ତାରପରେ ଦେଖମା। ତାରପରେ ଏଇଟା ଗୋଟେ ଦେଖୁନ୍। ବୋଇତ ଡିଜାଇନ ଅଛେ ଦେଖୁନ୍। ବୋଇତ ଡିଜାଇନରେ ଅଛେ। ପୁରା ମଲ୍ଟି କଲର ଉପରେ ଆସବା। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ବଡିରେ ଦେଖୁନ୍। ଯିଏ ବି ପିନ୍ଧିବେ ସବେ ପଚରାବେ। 6500 ଟଙ୍କା। 6500 ଟଙ୍କା। ଦେଖୁନ୍, କେତେ ବଢ଼ିଆ ଚଉଡ଼ା ଧଡ଼ିର। ଆଉ ଇହାଦେ ଦେଖମା। ଆଉ ଏଇଟା ଗୋଟେ ଦେଖୁନ୍। କେହି ନାଇଁ ଦେଖାବାର ଅଛି। ଏଇଟା ଦେଖୁନ୍, ଏଡ଼କି ଚଉଡ଼ା ଧଡ଼ି ମୁଇଁ ବି କେବେ ନାଇଁ ଦେଖି। କେତେ ପଟ ମାଛ ଗୁନୁନ୍ ଦେଖୁନ୍। ଆମେ ନିଜେ ବି ନାଇଁ ଦେଖିତେ। 2, 5, 2, 7, 2। ଦେଖୁନ୍, କେତେଟା ମାଛ ଗଣି ବି ନାଇଁ ପାର, ଗୁନଲେ। ପୁରା 15 ଇଞ୍ଚ, 18 ଇଞ୍ଚ ହେବା। 15 ଇଞ୍ଚ, 18 ଇଞ୍ଚର ଦେଖୁନ୍, ମାଛ ଧଡ଼ି ଦେଖୁନ୍। ଏଇଟା ତାର ଆଞ୍ଚଲରେ ବି ଦେଖୁନ୍, ମାଛ ଧଡ଼ିଟା ଯାଇଛେ। ଆଞ୍ଚଲରେ ବି ମାଛ ଧଡ଼ି ପୁରା ଆସବା। ଆଉ ବଡି ସାରା ଦେଖୁନ୍, ମାଛ ଧଡ଼ି। ପୁରା ହେଭି ଲାଗଲା। 8800 ଟଙ୍କା। ରେଟ୍ ବି ଦେଖୁନ୍, ବହୁତ ଶସ୍ତା ଅଛେ। ଆଉ ତାର ବ୍ଲାଉଜ ପିସ୍ ରେ ଦେଖୁନ୍। ବ୍ଲାଉଜ ପିସ୍ ରେ ବି ୱାର୍କ ଅଛେ, ଆଉ ବ୍ଲାଉଜ ପିସ୍ ରେ ବି ମାଛ ଧରି ଯାଇଛେ। ଆଉ ବ୍ଲାଉଜ ପିସ୍ ରେ ବି ଏତ୍କି ଚଉଡ଼ା, ଏତ୍କି ହ୍ୟାଣ୍ଡ ବି କରି ପାରବେ, ଫୁଲ ହାତ। ଏଇଟା ଦେଖୁନ୍, ସବସେ ଆଜିକା ହାଇଲାଇଟେଡ କଲେକ୍ସନ। ଏଟାର କଲର ଅପସନ ବି ମିଲିଯିବା। ଏଟାର କଲର ଅପସନ ବି ଆଭେଲେବଲ ଅଛେ। ଦେଖାମା ଟିକେ, ପଛେ ଦେଖାମା। ଏଟା ବି। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ପେରେ ପେରେ ମଡେଲ ରେ ଦେଖୁନ୍, ଧଡ଼ିରେ ସପ୍ଟା ଅଛେ। ଆଁଚଲ ବି ଦେଖୁନ୍। ଆଁଚଲ ପୁରା ସିଂହର କାମ ହେଇଛେ। ଆଉ ବଡିରେ ଦେଖୁନ୍, ବହୁତ ବଢିଆ ଦିଶୁଛେ ଶାଢ଼ୀଟା। 7300 ଟଙ୍କା ମାତ୍ର। ମାତ୍ର 7300। ଦେଖୁନ୍, ପାଟ ଶାଢ଼ୀ ଭାଇ ଚମକୁଛେ, ଲେକିନ୍ ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍। ଏକ ସେ ଏକ କଲେକ୍ସନ, ଯେନ୍ତା ଶାଢ଼ୀ ଖୋଜିବେ ତାକୁ। ଏଇଟା ଗୋଟେ ଦେଖୁନ୍, ୟାନି ଏତ୍କି ଟ୍ରେଣ୍ଡିଂ ରେ ଅଛେ, ଯାହା ହେଲେ ବି ପୂର୍ବାନେ ଷ୍ଟାର ର ସପ୍ଟା। ଷ୍ଟାର ସପ୍ଟାରେ। ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ, ଆଁଚଲ ହଂସ ଟିକେ। ଆଉ ବଡିରେ ଦେଖୁନ୍, ଷ୍ଟାର ସପ୍ଟା, ଗୋଟେ ୟୁନିକ୍ ସପ୍ଟା ଅଛେ। 8500 ଟଙ୍କାରେ। 8000? 500। 8500 ଟଙ୍କା ପଡ଼ବା। ତାରପରେ ଦେଖମା। ଏଇଟା ଗୋଟେ ମିଲନ ଶାଢ଼ୀ ଦେଖୁନ୍। ଦେଖୁନ୍। ପେରେ ପେରେ ଡିଜାଇନ ଅଛେ ଦେଖୁନ୍, ମିଲନ। କେତେ ସୁନ୍ଦର ଲାଗବା ଏଇଟା ବି, ଯିଏ ବି ପିନ୍ଧିଥିବେ ଡବଲ ଧଡ଼ିରେ ମିଲନ। ଡବଲ ଧଡ଼ିରେ ମିଲନ ସପ୍ଟା ହେଲା ଆଁଚଲ। ଆଉ ବଡି ଦେଖୁନ୍, କେନ୍ତା ସପ୍ଟା ପୁରା ଭରି ଭରି କାମ ହେଇଛେ, ବହୁତ ପୁରା ଖାସିୟତ ଲାଗୁଛେ। 10,200 ଟଙ୍କା। 10,000? 200। 10,200 ଟଙ୍କା। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ବାହାର କରି ଦେଲେ ନା। ଛାଣ୍ଟି ଛାଣ୍ଟି ଆଜ୍ କଲେକ୍ସନ ଦେଖୁଛନ୍, ସବୁ ନୂଆ ନୂଆ କଲେକ୍ସନ। ଏଇଟା ଗୋଟେ ଦେଖୁନ୍। ମିଲନରେ। ଏଇଟା ବି ମିଲନ ଉପରେ। ମିଲନରେ ଚଉଡ଼ା ଧଡ଼ି ଅଛେ ଦେଖୁନ୍। ହଁ। ବେଲେ ସେ ଷ୍ଟକ୍ ଅଛି କି ନାଇଁ ଜାନବାର୍ ଲାଗି ତ। ଏଇଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, କେତେ ବଢିଆ ସପ୍ଟା ଡିଜାଇନ ଅଛେ। ୱିଥ୍ ବ୍ଲାଉଜ ପିସ୍ ଆସବା ଏଥିରେ। ବ୍ଲାଉଜ ପିସ୍ ଆସିଯିବା ତାର। 8000 ଟଙ୍କା ଆସବା। 8000 ଟଙ୍କା। ଏଇଟା ଗୋଟେ ଦେଖୁନ୍, ପୁରା ୟୁନିକ୍ କଲରଟେ। ଏଇଟା ଗୋଟେ ଦେଖୁନ୍, ମାଛର ସପ୍ଟା ହେଇଛେ, କେନ୍ତା ଦିଶୁଛେ ଟିକେ ଦେଖୁନ୍। ଆଜର ଗୋଟେ ହେଭିଏଷ୍ଟ କଲେକ୍ସନ ଯେନ୍ଟା ନା, ବହୁତ ଏଇଟା ଦେଖୁନ୍। ପୁରା ବ୍ରାଣ୍ଡ ନ୍ୟୁ ର କଲେକ୍ସନ, ଆର୍ ମାଛର ସପ୍ଟା କଲେକ୍ସନ। ଗୋଟେ ଖାସ୍ ଲାଗୁଛେ ଶାଢ଼ୀଟା। ଇ କଲେକ୍ସନ ଖୋଜୁଥିବେ କାହିଁ ନା ପାନ୍। ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ପୁରା ହାଇଲାଇଟେଡ କଲେକ୍ସନ ଯେନ୍ଟା ନା କହେସନ୍, ଏଇଟା ଦେଖୁନ୍, କଲରଫୁଲ ଦିଶୁଛେ ଶାଢ଼ୀଟା। ଏଟାର ଦାମ କାଣା ଆସବା? 12,500। 12,500। ଲେକିନ୍ ପ୍ରାଇସ୍ କେ ଚାହଲା ବେଲେ ବେଷ୍ଟ ଅଛେ ଶାଢ଼ୀଟା। କତ କଲେକ୍ସନ ତ କେତେ କେତେ ଭରିଛେ, ଆପଣ ମାନେ ଦୁକାନ କେ ଭିଜିଟ କରୁନ୍। ଆମେ ତ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ ସେ, ଗ୍ରାହକ ବି ଯେତ୍କି ଲାଗିଛନ୍ ସବୁ ଭିଡିଓ ବନେଇ ବି ନାଇଁ ହେବାର, କେତେ ମୁସ୍କିଲ ରେ ହିଁ ବନେଇଛୁ। ଆପଣ ମାନେ ଜଲଦି ଜଲଦି ଭିଜିଟ କରୁନ୍, ଇ କଲେକ୍ସନ ମାନେ ସବୁ ପାଇପାରବେ, ନା ତ ଏଟା ଜଲଦି ଜଲଦି ସରି ଯାସି। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ କେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରା ଫିରହାଲ, ଜୟ ମା ସମଲେଇ।